ହ୍ୟାଲୋ। ହଁ, କହୁନ୍ ଆଜ୍ଞା। ଆଚ୍ଛା, ଗାଧର ମାନ କଥା ଲାଗୁ ତ। ହଁ। ଜାନ ତ, ହେ କଲ୍ ତ ଆମେ ନାଇଁ ପାରୁଁ ବୋଲିକରି ତମକୁ ହେଦିନ ଫେର୍ ମୁଇଁ କହେଲି। କାହାକେ, ଆମକୁ ନାଇଁ କହି ଆଜ୍ଞା? କେନ୍ତି ନାଇଁ କହି, ଯେନ୍ ଯମୁନାକେ ଶିଖାବାର୍ ଲାଗି ଯେନ୍ କହେଲ, ତମକୁ ମୁଇଁ ବଏଲି ଆମେ ଏଇଠି ଆମର୍ ଟୁଣ୍ ନାଇଁ ଭାଙ୍ଗବାର୍ ଆର୍ ଇ କଲ୍ ଆମେ ନାଇଁ ପାରୁଁ ବୋଲିକରି କହେଲି। କେଭେ କହିଲ? ନାଇଁ କହି ଆଜ୍ଞା। ଆମକୁ କହିଥିଲେ ଆମେ ଆପଣଙ୍କୁ କହି ପାରତୁଁ ଯେ ଆପଣ କ୍ୟାନସେଲ୍ କରିଛନ୍ ବୋଲିକରି। ମାନସକେ ଆମେ କେବରୁ କହିଛୁ। ମାନସ ନେ। ହଁ, ହେ ଜିନିଷଟା ତୁମର ମାନସ ହଉନ୍ କି ଯିଏ ହଉନ୍, ସେ ଜିନିଷଟା ଆମକୁ ଜଣାଲେ କେନ ଆମେ ଜାନିଥିତୁଁ। ହଁ, ବେଲେ ସେ ତାକେ ଧର ଆସିନି କା ମାନସକେ, ସେ ସିରିୟର ପାର୍ଟିକେ ହେଲେ ନେଇକରି ପଲେଇ ଯାଉ। ନାଇଁ, ନାଇଁ, ଆମେ ଉଝା ପାର୍ଟି ଆର୍ ନା ଆନୁ। ଶୁଣୁନ୍ ତ, ଆପଣ ଆସୁନ୍, ବୈଠକି କରୁନ୍, ହେଲେ ଆମେ ନାମ ନାଇଁ ଧରୁନ୍ ନାଇଁ ବଲବା। ନାଇଁ ପାରୁନ୍ ତ ନାମ ନାଇଁ ଧରୁନ୍, ଇହାଦେ କ୍ୟାନସେଲ୍ କରବେ ଯେ ଆମେ ଇହାଦେ ପୋଷ୍ଟର ଫୋଷ୍ଟର ଛାପି ନେଇଯୁ, ଆମେ ଇହାଦେ ଆମର ଇଜ୍ଜତ ନାଇଁ ଯାଏ କେଁ? ଆ ଦେଖ, ଆମେ ହେ କଲର ଲାଗି ମାନସ ସାଙ୍ଗେ ଝଗଡ଼ା ଲାଗିଛୁ ପରେ, ହେ ଗୁଟେ କଲର ଲାଗି। ସେଟା ଆପଣଙ୍କର କାଣା କହୁଛନ୍ ଯେ ଆପଣ ଜାନବେ, ଆମେ ହେଥିର୍ ମଝି କାଏଁ ପଡ଼ମୁ? ଆମକୁ ନାଇଁ ଜଣେଇ, ଆମକୁ ଜଣେଇଥିଲେ ଆମେ କହିପାରତୁଁ କେଁ? ବେଲେ, ନାଇଁ, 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 ହେନ୍ତା ତମେ ଯେନ୍ତା ବି ଆବ, ଯେନ୍ତା କର, ଆମେ ସେଟା ନାଇଁ ଜାନୁ। ଆମେ ତ ହେ ନାମ ଧରି ନାଇଁ ପାରୁ ବେଲେ କେନ୍ତା ଯିମୁ? ବୈଠକି କରବ। ସେଟା ସେ ମାନସ ଜାନବା, ଆମେ ନାଇଁ ଧରି କଲ୍ ଆର୍ ଆମେ ନାଇଁ ଜାନୁ। ବେଲେ ଆମେ ସେ ଦେବକୀ ସହିଦ ନିକେ ଯାଉଛୁ କାଲ୍ ସିନେ। ହଁ, ଯ ତୁମେ ଦେବକୀ ନିକେ ଗଲେ କି ଜେଲ୍ ନିକେ ଗଲେ ହେଲେ କାଣା ଅଛି କି? ଆମେ ତ ଯେନ୍ଟା ନାଇଁ ପାରୁ ବୋଲୁଛୁ, ନାଇଁ ପାରୁ ବୋଲୁଛୁ ନା। ହଁ, ଆମେ ତ ଶୁଣୁନ୍, ଇ କଥା କଲ୍ ଧରଲା ବେଲକେ ଆପଣ କହେବାର କଥା ଯେ ଆମେ ନାମ ଧରି ନାଇଁ ପାରୁ। ନାଇଁ ପାରୁ ବୋଲି। ଆଜ୍ଞା। ହଁ। ଆହାଦେ ଆପଣଙ୍କର ଯମୁନା ମା ସାଙ୍ଗେ କଥା ହଉଥିଲେ ମାନସ, କାଁ ବୋଲିଥିଲେ ଆପଣଙ୍କର ମା, ପଚରଉନ୍ ତ। ହେନ୍ତା କରସନ୍, ହେ ତିନି ପାଲିର୍ କଲ୍ ଯିବାର କଥା ବୋଲୁଥିଲେ କି ନି, ପଚରଉନ୍। ନାଇଁ, ନାଇଁ, ଆଜ୍ଞା, ଶୁଣୁନ୍। ପହେଲା କଲ୍ ଛିନଲା। ପହେଲା କଲ୍ ଛିନବାରଟା ଯିବାର କଥା ବୋଲୁଥିଲେ, ପଚରେ ଦେଖୁନ୍। ପଚରଉନ୍, ପଚରଉନ୍ ଟିକେ, କାଁ ବୋଲୁଥିଲେ, କଥା ହଉଥିଲେ। ନାଇଁ, ନାଇଁ, ଆଜ୍ଞା, ତୁମେ ଶୁଣ, ରାଗ ନାଇଁ ଆଜ୍ଞା, କଥା ବୁଝୁନ୍ ପହେଲା, କଥା କେନ୍ତା ହେଇଛେ ଯେ। ରାଗ ନାଇଁ ହେବାର ଆଜ୍ଞା, କେନ୍ ରାଗ ହେମୁ ଆମେ? ନାଇଁ, ନାଇଁ, ଶୁଣୁନ୍ ଆଜ୍ଞା। ଯେନ୍ ଇଜ୍ଜତଟା ଯେନ୍ ଯିବା, ହେଟା କାରଟା ଯିବା? ଆମେ ଯେନ୍ ବ୍ୟାନର ଫ୍ୟାନର ଛାପି ନେଇଯୁ। ଦେଖୁନ୍, ଆଜ୍ଞା, ମାନସ ବୋଲଛି। ହଁ, ଆମେ ସବୁ ଇହାଦେ ଶୁଣୁଥିଲୁ। ହଁ। ଆଜ୍ଞା, ଆଜ୍ଞା, ମୋର୍ ଶୁଣୁନ୍, ହେଟା ତ ସେ ବାଘ ବୋଇଲେ, ହେଟା ତ ମାରଖିଆ କବାର୍ କରୁଛ ସବୁନୁ ବୋଇଲେ। ଯମୁନାର ମା ବି କହିଛନ୍, ପଚରେଇ ଦେଖୁନ୍ ଆଜ୍ଞା। ମାନସ ମାରଖିଆ କାମ କରୁଛେ ଆଜ୍ଞା, ଆମେ ମାରଖିଆ କାମ, ଆମକୁ ଦୁଇ ଥର। ଆପଣଙ୍କୁ କହୁଛନ୍ ଆଜ୍ଞା, ତାକର ମା ବି ଆପଣଙ୍କୁ କହୁଛନ୍। ମତେ କହୁଛନ୍? ହଁ। ହଁ, ଇହାଦେ କହୁଛନ୍, ଦୁଇ ଲୋକ କଥା ହଉଥିଲେ, ରେକର୍ଡ କରିଛୁ ଆଜ୍ଞା। ବୋଲେ ମୁଇଁ ଖରାପ ହେଲେ ମୁଇଁ କାଇଁ ନାଚିମି ଆଜ୍ଞା? ମୁଇଁ ଖରାପ ନାଚି ନାଇଁ। ହଁ, ତମେ ଯେନ୍ତା କର, ଯେ ନାଚି ଆସ, ତମେ ଖରାପ ହେଇଥିବ ବୋଲି କେନ ଆଜ୍ଞା କହୁଛନ୍ ତମକୁ। ଠିକ୍ ଅଛେ। ଆମକୁ ମାର ଖୁଆବେ, ଆମେ ହଁ କରମୁ, ନାଇଁ? ହଁ, ହେନ୍ତା ବୋଲୁଛନ୍, ଆଜ୍ ଯମୁନା ମା ବି କହୁଥିଲେ ତମକୁ। ପଇସା ଦଉଛନ୍ ବାଲି ଆମକୁ ବାନ୍ଧି ରଖିଛନ୍ କା? ନାଇଁ ଯାଉତ ନାଚି, କାଁ କରବେ? ନାଇଁ ଗଲେ କେସ୍ କରମୁ ତମର। ହଁ, କେସ୍ କରମୁ, ଆର୍ ହେନକେ ଯେନ୍ ନାଇଁ, ଗାଁକେ ଯିମୁ। ଭାନୁମତି କେ। ତମକୁ ନେଇକରି ଯିମୁ। ଗାଁ ଡିଏନ୍ କହୁଛେ, ଯେନୁ କୀର୍ତ୍ତନ କରୁଥିବ ଆଜୁନ। ମାନସକେ ଖାଲି ଆଲାପ କରୁଥିବେ ବୋଲେ ମାନସ ସବୁ କଲ୍ ନେଇକରି ଆଡଭାନ୍ସ ଖାଇଦେବା, ଆମେ ନାଚୁଥିମୁ ନାଇଁ। ସେଟା ନାଇଁ ଖାଉନ୍ କି ନାଇଁ ଖାଉନ୍, କେନେ କହୁଛି। ଯେ ମାନସ ବି କହୁନାଇଁ, ମାନସ। ହଁ, ହେଟା କର, ଗ୍ରାହକର ମା ଶୁନିଛନ୍ ପଟାଲା ଦିନ। ନାଇଁ ଶୁନି ବୋଲୁନ, କହୁନ୍ ତ। ସଭେ ଜାନିଛନ୍ ଆପଣ।